ରାଧେ ରାଧେ। ଜୟ ଶ୍ରୀକୃଷ୍ଣ। ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍, ଆଜି ଚଟଣିଟେ ବନାମା, ଯେନ୍ଟା କି ଯାଏଁଥି ଖାଇଲେ ବି ଖାଇପାରବ, ଇଟଲି ଥି ଖାଇପାରବ, ପକୁଡ଼ି ଥି ଖାଇପାରବ, ଯେନ୍ଥି ହେଲେ ବି ଖାଇପାରବ। ବୋଇଲେ ଇଟା ବାଦାମ, ଚନା ସବୁ ଦେଖୁନ୍ କାଣା କାଣା ବାହାର କରିଛେଁ ଯେ, ଆଉ କେନ୍ତା ପ୍ରୋସେସ୍‌ରେ କରୁଛେଁ ଦେଖୁନ୍। ତେଲ ନାଇଁ ଦେଇ ବେଶୀ। ତେଲଟା କାହିଁ ଲାଗି ଦେଲି କି ବାଦାମଟା ଟିକେ ଟିକେ ଭାଜି ହେବା ବୋଲିକିରି, ନହେଲେ ତେଲ କିଛି ଜରୁରୀ ନାଇଁ ଦେବାର୍। ଆଉ ଟିକେ ଭାଜଲି, ବେଶୀ ନାଇଁ। ଜିରାଟା ବି ଜଷ୍ଟ ଟିକେ ଟିକେ ଫୁଟଲା, ବେଶୀ ଭାଜବାକେ ନାଇଁ ପଡ଼େ। ଜିରାଟା କାଣା ଦେଲେ ହଜମ କରସି, ଆଉ ବେଶୀ ଭାଜି ଦେଲେ ହଜମ ଶକ୍ତି ତାର, ବେଶୀ ଭାଜିଲେ ଲାଭ ନାଇଁନ। ଟିକେ ଜଷ୍ଟ ଇଏ ହେଇଗଲା କି ଦେଇଦେଲି। ହେଟା ଲେସୁନ୍‌କେ ଦେଇଦେଲି ଆଘ, ଆଉ ପଞ୍ଚ ଫୁଟନ୍, ପଞ୍ଚ ଫୁଟନ୍ ବୋଲଛି, ମିର୍ସିଙ୍ଗା ପତର୍। ମିର୍ସିଙ୍ଗା ପତର୍‌କେ ମୁଇଁ ସବୁବେଳେ ପଞ୍ଚ ଫୁଟନ୍ କହିଦେସିଁ ଭୁଲ୍‌ରେ। ଆଉ ଚନାକେ ସବୁ ଦେଲି। ଚନା ଦେବାର୍ ଜରୁରୀ ନାଇଁ, ହେଲେ ଇତାର୍ ସାଙ୍ଗେ ସିଝିଗଲେ ଟିକେ ସିଝିଯିବା ବୋଲିକି ଦେଇଛେଁ, ନହେଲେ ନାଇଁ ଦେଲେ ବି କିଛି ଅସୁବିଧା ନାଇଁ ହୁଏ। ବାଟ୍ଲା ବେଳେ ଦେଇଥିଲେ ବି ହେଇଥିତା। ଆଉ ଏଥି ନୁନ୍ ଦେଇଦେମା ଯେତ୍କି ଲାଗ୍ବା। ଆଉ ସବୁକେ ସିଝି ଯାଉ, ଢାପିଦେମା ଗୁଟେ, ପାନି ଟିକେ ଦେଇକି ଢାପିଦେମା। ଆଉ ସିଝିଗଲେ ତାପରେ ଦେଖୁନ୍, ପାନି ଦେବାର୍‌ଟା ବୋଧେ ନାଇଁ ଦେଖେଇ ପାରିନ, ଆଉ ପାନି ଟିକେ ଦେଇଦେଲି ଆଉ ସିମ୍ କରିଦେମା। ଆଉ ସିଝିଗଲେ ତାକେ ଥଣ୍ଡା କରିକିରି ବାଟ୍ମା। ହେଲେ କାଣା ହେସି କି ଏସିଡ଼୍ ନାଇଁ ହୁଏ। ଇଟା ଏନ୍ତା ଯଦି କରିଦେବେ, ତେଲ ବେଶୀ ନାଇଁ, ଭଜା ଭୁଜି ନାଇଁ ହେଇ। ଦେଖୁନ୍, ସବୁଟା ଖାଲି ସିଝେଇ ଦେଇଛେଁ। ଏନ୍ତା କରି ଖାଇଲେ ଚଟଣିଟା ମୁଟେ ଏସିଡ଼୍ ନାଇଁ ହୁଏ ଦେଖବେ। ଆଉ ଖାଲି ଚଣା ଡାଲିରେ କଲେ ବି ଭଲ୍ ଲାଗ୍ସି, ଆଉ ଖାଲି ବାଦାମରେ କଲେ ବି ଭଲ୍ ଲାଗ୍ସି। ହେଲେ ବାଦାମ ମୁଇଁ ଚଟଣିଟା ଟିକେ କମ୍ କରସି, ସୁଗର୍ ଅଛେ, ବାଦାମଟା ଟିକେ ଭଲ୍ ନାଇଁ। ଆଉ ଏଟା ଦେଖୁନ୍, ନଡ଼ିଆ ବି ଚଟଣି ବାଟିଥିଲି, ନଡ଼ିଆ ହେଟା ଗ୍ରାଇଣ୍ଡିଙ୍ଗ କରିଥିଲି ଜାର୍‌ରେ, ହେଲେ ନାଇଁ ଧୁଇ। କାଣା ଏଥି ନଡ଼ିଆ ପଡ଼ଲେ ବି କିଛି ଅସୁବିଧା ନାଇଁ ହୁଏ ବୋଇଲି ଆଉ ନାଇଁ ଧୁଇ। ଏଟାକେ ଥଣ୍ଡା କରିଦେଇଥିଲି ସବୁକେ, ଆଉ ଇଛେନକା ବାଟିଦେମା ସବୁକେ। ଏଟା ସବୁ ଏଥି ଦେଇଦେମି। ଆଉ ନୁନ୍ ତ ସବୁ ଦେଇଛେଁ, ନୁନ୍ ନୁନା ତ ସବୁ ଦେଇ ସାରିଛିନ, ଆଉ କିଛି ନାଇଁ। ଏଟା ପରଝିଲେ ବି ଚଳବା, ନାଇଁ ପରଝିଲେ ବି ଆରାମସେ ଭଲ୍ ଲାଗ୍ସି ଖାଇବାର୍ ଲାଗି। ବାଦାମ ଯେତ୍କି ଦେଇଛେଁ, ଚଣା ଡାଲି ବି ହେତ୍କି ଦେଇଛେଁ। ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରୁନ୍। ଏଟା ପତ୍ର ଟିକେ ଆଣିକି ଦେଇଦେଲି, ପୁଦିନା ପତ୍ର। ଆଉ ମୋର୍ ନଖଟା, ଆଜି ମୁଣ୍ଡ କଲର୍ କରିଛେଁ, ଦେଖୁନ୍ ନଖଟା ପୁରା କଳା ହେଇଯାଇଛେ ମୋର୍। ହେଇଗଲା, ଆଉ କିଛି ନାଇଁ କରି ଏଥି। ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍, କରିକି ଖାଇ ଦେଖବେ ଆଉ କମେଣ୍ଟ କରବେ।